ଆଜିର ଦିନ ଆରମ୍ଭ ହେଇଥିଲା ଗୁଟେ କପ୍ ପ୍ୟାରା ସା ଚାହାରୁ। ଆର୍ ଦେଖିପାରୁଥିବ, ମୋର୍ ଗୁଲାପ ଫୁଲ ଗଛ୍ ନେ କେତେ ସାରା ଗୁଲାପ ଫୁଲ ଫୁଟିଛେ। କାହାକେ କାହାକେ ପସନ୍ଦ, ପ୍ଲିଜ ମତେ କମେଣ୍ଟ କରିକିନା କହେବ। ବ୍ରେକଫାଷ୍ଟରେ ମୁଇଁ ଖାଇଥିଲି ବରା। ବାବୁର ସ୍କୁଲ ଯିବାର ଟାଇମ୍ ହେଇଯାଇଥିଲା ନ, ତ ମୁଇଁ ଗାଡ଼ିକେ ମୋର୍ ବହରଉଥିଲି ବାବୁକେ ନେବାର୍ ଲାଗି। ତ ଦେନ୍ ମୁଇଁ ସ୍କୁଲରେ ପହଞ୍ଚି ଯାଇଥିଲି। ବାବୁକେ ସ୍କୁଲନୁ ଛାଡ଼ିକିନା ମୁଇଁ ଆସି ଯାଇଥିଲି ଛତ୍ ଉପରକେ। ଛତ୍ ଉପର ଭ୍ୟୁଜ୍ ଦେଖିପାରୁଥିବ, କେତେ ମସ୍ତ ଦେଖାଯାଉଛି ଦେଖ। ଆମର୍ ସ୍ପନ୍ଦନ ବାବୁ ଖେଲୁଛେ ବଲ୍, ଦେଖିପାରୁଥିବ। ଆଉ ଗୁଟେ ଆମର୍ କ୍ୟୁଟୁ ସୋ ପ୍ୟାରା ବାବୁ ଅଛେ, ଯେନ୍ଟା କି ମୁକୁନ୍ଦ। ସେ ଟ୍ୟାପ୍‌ରୁ ପାନି ଛିନୁଥିଲା, ତ ଟ୍ୟାପ୍‌ରେ ପାନି ପଡୁଥିଲା, ତ ମୁଇଁ ବନ୍ଦ କରିଦେଲି ଟ୍ୟାପ୍‌କେ। ଆଉ ସେ ଦେଖ, କେତେ ସୁନ୍ଦର ପାନି ଦଉଛି। ଟେବୁଲ ଗୁଲାପ ଫୁଲ ଗଛରେ ବାବୁ ପାନି ଦଉଛି, ଦେଖିପାରୁଥିବ। ବାବୁ ସ୍କୁଲରୁ ରାସ୍ତାରେ ଆସଲା ବେଲେ ମତେ କହେଲା କି ଦିଦି, ଆଇସ୍କ୍ରିମ୍ କିନିଦେ। ତ ବାବୁ ଲାଗି ମୁଇଁ ଆଇସ୍କ୍ରିମ୍ କିନିଦେଲି। ଇ ଦୁକାନରେ ମିଠାଗ୍ରା ବି ଥିଲା, କେକ୍ ବି ଥିଲା, ବହୁତ ସାରା ଚିପ୍ସ ମାନେ ବି ଥିଲା, ଭେରାଇଟି ଭେରାଇଟିର। ଲଞ୍ଚରେ ବନିଥିଲା ଆଜି ମୋର୍ ଫେଭରେଟ୍, ଯେନ୍ଟା କି ବିରିୟାନୀ ଆଉ ତାର୍ ସାଙ୍ଗେ ରାୟତା। କାହାକେ କାହାକେ ଭଲ୍ ଲାଗ୍ସି? ବାବୁକେ ଦେଖ, ଖେଲନା ଗୁଟେକେ ଧରିଛେ, ହେଲୋ କରିଛେ, କେତେ ମସ୍ତ ଖେଲୁଛେ ଆଉ ପିଟୁଥିଲା ମତେ, ଆର୍ ସୋଫାକେ ବି ଧରିକିନା ସେ ପିଟୁଥିଲା। ଇଭିନିଂ ଟାଇମ୍‌ରେ ମତେ ଖାଇବାର୍ ଲାଗି ମନ୍ ଲାଗଲା ଗୁପଚୁପ୍। ଦେନ୍ ମୁଇଁ ମୋର୍ ଚାବି ଧରିକିନା ପଲେଇ ଯାଇଥିଲି ଗୁପଚୁପ୍ ନେବାର୍ ଲାଗି। ଆର୍ ମୁଇଁ ମୋର୍ ଜୁତା ପିନ୍ଧଲି। ଗୁଟେ ହାତେ ମୁଇଁ ମୋର୍ ସ୍କୁଟିର ଚାବି ଧରଲି ଅର୍ ପଲାଲି ଗେଟ୍ ଖୁଲବାର୍ ଲାଗି। ଦେଖୁଛେଁ କି କିଏ ଗୁଟେ ହେଲେ ବି ଲୋକ୍ ଥିବେ କି ଗାଡ଼ି ମଟର ଥିବା, ଦେଖଲା ବେଲେ କେହି ଗୁଟେ ବି ଲୋକ୍ ନି ଥାଇ, ଗାଡ଼ି ମଟର କିଛି ନି ଥାଇ। ଦେନ୍ ମୁଇଁ ଜଲ୍ଦି ମୋର୍ ଗାଡ଼ିରେ ଚାବି ଲଗାଲି ଅର୍ ମୁଇଁ ପଲେଇ ଗଲି ଗୁପଚୁପ୍ କିନବାର୍ ଲାଗି। ଦେନ୍ ଗୁପଚୁପ୍ କିନବାର୍ ଲାଗି ପହଞ୍ଚି ଗଲି। ଗୁଟେ ହାତେ ମୋବାଇଲକେ ଧରିକିନା, ଗୁଟେ ହାତେ ମୋର୍ ଚାବି ଆଉ ଜରିକେ ଧରିକିନା ମୁଇଁ ପଲେଇ ଗଲି ମୋର୍ ଗାଡ଼ି ନେକି। ଗୁଟେ ହାତେ ମୋର୍ ଗାଡ଼ିର ଡିଗିକେ ଖୁଲଲି, ଖୁଲି ସାରଲା ପରେ ମୋର୍ ଗୁପଚୁପକେ ଭରଲି, ଆର୍ ଲେଟ୍ ନି କରିକିନା ମୁଇଁ ପଲେଇ ଆସଲି ମୋର୍ ଘରକେ। ତ ମୁଇଁ ଖାଉଛେଁ ଗୁପଚୁପ୍। ତ ଗୁପଚୁପ୍ କାହାକେ କାହାକେ ଭଲ୍ ଲାଗେ? ଏନ୍ତା କେହି ମନୁଷ୍ ନିନ ଯେ ଯାହାକେ ଗୁପଚୁପ୍ ଖାଇବାର୍ ଲାଗି ପସନ୍ଦ ନି ଲାଗୁଥିବା। ସମସ୍ତଙ୍କର ଗୁପଚୁପ୍ ଫେଭରେଟ୍ ଏ, ସମସ୍ତଙ୍କେ ଗୁପଚୁପ୍ ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ମୋର୍ ଭିଡିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍।